ଆଉ ଦୋଲେଇ ନାମରେ ଦୁଇଟା ବିଲେଇ ଥିଲେ। କେତେଟା ବିଲେଇ ଥିଲେ? ଦୁଇଟା। ଦୁଇଟା। ଜଣେକର ନାଁ ଓଲେଇ ଆର୍ ଜଣେକର ନାଁ ଦୁଲେଇ। ସେ ଦିନେ ସେମାନେ ଦୁଇ ଜଣ ଦିନେ ଗୁଟେ ଘରନୁ କେତେଟା? ଗୁଟେ ପିଠା ଚୁରେଇ ଆନଲେ। କେତେଟା ପିଠା? ଗୁଟେ। ଗୁଟେ ପିଠା। ଓଲେଇ ବୋଲୁଛେ, ମୁଇଁ ବଡ଼ ଫାଲ୍ ଖାଇମି। ଦୁଲେଇ ବୋଲୁଛେ, ମୁଇଁ ବଡ଼ ଫାଲ୍ ଖାଇମି। ହେନ୍ତା ବୋଲିକରି ଦୁଇ ଜଣଙ୍କର ଭିତରେ ଝଗଡ଼ା ଲାଗଲା ପିଲେ। କିଏ କିଏ ମାନେ ଲାଗିଲେ? ଓଲେଇ ଆଉ ଦୁଲେଇ। ଦୁଇ ଜଣ ଝଗଡ଼ା ଲାଗଲେ। ତାପରେ ଗଛ ଉପରେ ଗୁଟେ ମାଙ୍କଡ଼ ଥିଲା। କିଏ ଥିଲା ପିଲେ? ମାଙ୍କଡ଼ ଥିଲା। ସେ ଉତରି ଆସଲା ତଲକେ। କାଁ କରି ଝଗଡ଼ା ଲାଗୁଛ ବୋଲିକରି ପଚରାଲା କେ ଓଲେଇ ଦୁଲେଇ କହିଲେ, ଆମେ ଗୁଟେ ପିଠା ଚୁରେଇ ଆନିଛୁ, କେନ୍ତି ଖାଇମୁ, ଭାଗ କରି ନାଇଁ ପାରବାର୍। ତାପରେ ପିଲେ ମାଙ୍କଡ଼ କହେଲା କି, ଯ ନିକିତିଟେ ଆନବ, ମୁଇଁ ଭାଗ କରିଦେମି ବଏଲା। ତାପରେ ଓଲେଇ ଦୁଲେଇ ଗଲେ ଆଉ ଗୁଟେ ନିକିତିଟେ ଆନଲେ। ଦେଖ ପିଲାମାନେ, ନିକିତି। ତାପରେ ମାଙ୍କଡ଼ ତାକୁ ଭାଗ କରିଦେଲା। ସେ ପିଠାକେ ଦୁଇ ଫାଲ କରିଦେଲା ମାଙ୍କଡ଼, ଦୁହି ଆଡ଼େ ଫାଲେ ଫାଲେ ରଖଲା, ଆଉ ତାପରେ ଓଜନ କଲା। ଯେନ୍ ଫାଲଟା ବଡ଼ ହେଲା, ସେଠାନୁ ଟିକେ ପିଠା ଛିଡ଼େଇ କରି ଖାଇଦେଲା। କିଏ ଖାଇଲା? ମାଙ୍କଡ଼। ମାମ କରି ଖାଇଦେଲା। ତାପରେ ଫିର୍ ଓଜନ କଲା, ଆଉ ଥରେ ଓଜନ କଲା ବେଲେ ଇ ପଟଟା ବଢ଼ିଗଲା, ଇଟା ବି ଖାଇଦେଲା। ହେନ୍ତା କରି ଭାଗ କରି କରି ଦୁହି ପଟଟା ଖାଇଦେଲା, ସବୁ ପିଠା ଖାଇଦେଲା। ତାପରେ ଓଲେଇ ଦୁଲେଇ ଦୁହି ବିଲେଇ ମନ ଦୁଃଖରେ ମୁହଁକେ ଶୁଖେଇ କରି ମିଆଉଁ ମିଆଉଁ କରି କରି ପଲାଲେ। ହେଥିଲାଗି ପିଲାମାନେ, ଲାଗବ ନାଇଁ, ନିଜ ନିଜର ଭିତରେ ଝଗଡ଼ା ଲାଗବ ନାଇଁ, ମିଲିମିଶି କରି ଭାଗ କରି କରି ଖାଇଲେ ହେନ୍ତା ଝଗଡ଼ା ନାଇଁ ହୁଏ। ସୁନା ପିଲାମାନେ, ତାଲି ମାର।